ମୁଇଁ ହଉଛେଁ ବିକି ସରା। ଇହାଦେ ଆମେ ଏଇଟା ସୁଟିଂ କରୁଛେଁ କି ଆମର ତାର ମାନେ ଉମାକାନ୍ତ ବାରିକର ଯେନ୍ ପ୍ରୋଗ୍ରାମ ଚାଲିଥିଲା, ସେଟା ସମାପ୍ତ ହେଇଯାଇଛେ। ଆମେ ଏଇଟା ଦେଖାବାର୍‌କେ ଚାହୁଁଛୁ କି କେତେ ଝଗଡ଼ା ହେଇଛେ, କେତେ କାଣା ହେଇଛେ, ଏ ସବୁ ଜିନିଷକେ ଦେଖାମୁ, ଆର୍ ଆମେ କେତେ ଜିନିଷ ସଫା କରମୁ, ସେ ଜିନିଷକେ ବି ଦେଖାମୁ। ରେମଣ୍ଡା ଗାଁର ଗୋଟେ ଆଳୁ ଏ, ନା, ନା, ଡିଷ୍ଟର୍ବ। ଏଇ ଦୁଷ୍ଟ ବାଳିକା। ହଁ, ଇ ଯାତ୍ରା ପରବ୍ ନିଶ୍ଚିତ ଭାବେ ଆମର୍ ଲାଗି ଗୁଟେ ଉତ୍ସବର ଜରିଆ ଆଏ। କିନ୍ତୁ ସବୁ ଆଁଖି ନୁହେଁ। ଇଟା କାହାର୍ ଲାଗି ଦୁଇ ପଏସା କମାବାର୍ ଜରିଆ ତ କାହାର୍ ଲାଗି ବାପାନୁ ରେହ୍ନି କରି ଫୁକା ଘିନେ କହେବାର୍ ମଉକା, ସାଙ୍ଗ ସରସା ଭେଟ୍ ଘାଟ୍‌ର ମଉକା, ଭଗବାନକେ ଗୁହାରି କରବାର୍ ମଉକା, ଉମା ଦାଦାର ଅର୍କେଷ୍ଟ୍ରାନୁ ନାଚବାର୍ ମଉକା। ଆଉ ଆଜ୍ଞା, ମୋର୍ ଲାଗି ଏନ୍ତା ଲୁକି ଲୁକି ଲୋକଙ୍କର ଇମୋସନ୍‌କେ କ୍ୟାପଚର୍ କରବାର୍ ମଉକା। ଆଜ୍ଞା ନମସ୍କାର। ଭିଡିଓକେ ଏତ୍କି ଦୂର ଦେଖିଛନ୍ ବେଲେ ନିଶ୍ଚୟ ଭଲ୍ ଲାଗିଥିବା। ଏଟା ଆମର୍ ଗାଁର ଦଶହରା ପୁନିର ଗୁଟେ ଛୋଟ କଥାନୀ ଥିଲା। ମୋର୍ ଇଣ୍ଟ୍ରୋଡକ୍ସନ୍ ଭିଡିଓ ଯେନ୍ ମାନେ ଦେଖିଥିବେ, ସେଥିରେ ଗୁଟେ ମିସଅଣ୍ଡରଷ୍ଟାଣ୍ଡିଂ ହେଇଯାଇଥିଲା ଅଡିଏନ୍ସ ସାଙ୍ଗେ କି କଥାନୀର ମାନେ ସମସ୍ତେ ଭାବିଥିଲେ କି ମୁଇଁ ପର୍ଟିକୁଲାର କେନ୍ସି କଥାନୀ ଶୁନାମି, କିନ୍ତୁ ସେଟା ନା ଥାଇ। ତାର ମାନେ ଏଇଟା ଥିଲା କି ଆପଣ ଯେନ୍ଟା ଦେଖିଲେ, ମୁଇଁ ପର୍ଟିକୁଲାର କେନ୍ସି ଇଭେଣ୍ଟକେ ହଉ, ପର୍ଟିକୁଲାର ଗୁଟେ ମଣିଷର ବି ହେଇପାରୁ କି କିଛି କୌଣସି ଗାଁର ବି ହଉ, କେନ୍ସି ଇଭେଣ୍ଟର ହଉ, ଯେନ୍ଟା କି ଏଇଟା ଦେଖିଲେ ଆମର ଗାଁର ଦଶହରା ପୁନି, ଏନ୍ତା କିଛି ବି ଜିନିଷକେ ମୁଇଁ ମୋର୍ ଷ୍ଟାଇଲରେ ଆପଣଙ୍କୁ କଥାନୀ ଶୁନାମି। ଯଦି ଭଲ୍ ଲାଗଲା ଏଇ ଭିଡିଓ, ନିଶ୍ଚୟ ମୋର୍ ଜଣାଶୁନା ଲୋକ୍ ମତେ ସପୋର୍ଟ କରବେ, ସବସ୍କ୍ରାଇବ କରବେ ଆଉ ସେୟାର କରବେ। ଧନ୍ୟବାଦ।